କୁସୁମ ବରନୀ ଦିବ୍ୟ ବିଳାସିନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ। କୁସୁମ ବରନୀ ଦିବ୍ୟ ବିଳାସିନୀ, ଆହା ମୋର ଦୂତୀ ସଜନୀ। ଦୁଲୁକୁଛେ ଛାତି ଅବେଲିଆ ଦେଖି, ଦୁଲୁକୁଛେ ଛାତି ଅବେଲିଆ ଦେଖି। ଏ କହ ଆସିଛ କେନ୍ କାରଣେ ଗୋ, ସତେ କହ ମୋର ଧନ। ତମକୁ ଦେଖି ମନ ଛନ ଛନ, ତମକୁ ଦେଖି ମନ ଛନ ଛନ, ସତେ କହ ମୋର ଧନ। ନା ଲୋ ମକର, ମା, ଆମର୍ ଘରେ କିହେ ନାଇଁ ନ। ତମକେ ଦେଖିକରି ମତେ କେତେ ଡର ଲାଗୁଛେ ଜାନିଛ? କିଛି ନାଇଁ ଡର, କିଛି ନାଇଁ ଡର। ମା, ମୋର୍ ଶାଶ୍ ନନ୍ଦର୍ ଘର୍, କେନ୍ତା କିଛି ଶୁନ୍ ନାଇଁ ପାଏସ ବୋଲଛେଁ। ହେ ମୁନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁପୁର୍ ଫୁସୁର୍ ହେସନ୍ ଲୁକେ, ଟୁପୁର୍ ଫୁସୁର୍ ହେସନ୍ ଲୁକେ, ଟୁପୁର୍ ଫୁସୁର୍ ହେସନ୍ ଲୁକେ। ହେ ମୁନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁପୁର୍ ଫୁସୁର୍ ହେସନ୍ ଲୁକେ। ଅବନା ଅଛନା ଯେ ଯାହା କହେସନ୍, ଅବନା ଅଛନା ଯେ ଯାହା କହେସନ୍। ଏ ତାକର୍ ମୁହେଁ ନାଇଁ ବାଡ଼ ବତା ହୋ, ମୁନୁଷ୍ ଜାତିର୍ ଚଲନ। ତାକି ତର୍କି ଯାଉ ଅଛେ ଦିନ, ଏ ତାକି ତର୍କି ଯାଉ ଅଛେ ଦିନ, ମୁନୁଷ୍ ଜାତିର୍ ଚଲନ। ନା ଲୋ ମକର, ଶାଶ୍ ନନ୍ଦ ମାନେ ଥିଲେ କାଣା ହେସି ଜାନିଛ? କାଣା ହେସି? ମା, କେତେ କଥା କହେସନ୍ ଗୋ। ବୁଆ, ଇତା ତ ଯେତେ ଅଛନ୍, ଗୁଟେ କିଛି ନାଇଁ କହନ୍। ବହ ବୁଆ ସେନ୍, କାର୍ ଠାନେ ପଦେ କଥା ହେଇଦେଲେ, କେନ୍ତା କଥା କହେସନ୍ ଜାନିଛ? ହେଇଥିବାର ମା। ସବୁ ସହି ଆସି ସହି ନାଇଁ ହଏ, ଇଟ ପାଦା ଏକା କଥା, ଇଟ ପାଦା ଏକା କଥା, ଇଟ ପାଦା ଏକା କଥା। ସବୁ ସହି ହେସି ସହି ନାଇଁ ହୁଏ, ଇଟ ପାଦା ଏକା କଥା। ଦେଖେଇ ଶୁନେଇ ମୁହୁଁକେ ହଲେଇ, ଦେଖେଇ ଶୁନେଇ ମୁହୁଁକେ ହଲେଇ, ଏ ସତେ କହୁଥିସନ୍ କେତେ କଥା ଗୋ, ସେମାନେ ସଂସାରେ ସତୀ। ଆଉ ଦୁନିଆ ଯାକର ସତୀ, ଏ ଆଉ ଦୁନିଆ ଯାକର ସତୀ, ସେମାନେ ତ ସଂସାରେ ସତୀ। ନା ଲୋ ମକର, ମା, ଏତେ ନିଶା ରାତି କାହିଁ ଆସିଛ ଯେ? କହିଦେ ତ ବେଲେ ବନେ ହେତା ବୋଲୁଛେଁ। ନା ଗୋ, ନା ଗୋ। ଓ! କହିଦେ ମା। ଏ ମା, କହିଦେ, କହିଦେ। ମିତା ମା ସାଥ ଘରକେ କେତେ ବେଲେ ଲୁକାବୁ? ମତେ ଡର ଲାଗୁଛି ଯେ। ନାଇଁ ଡର କି ରେ? କହିଦେବେ କେଁ ବୋଲଛେ। ବୁଆ, କାଣା କହେବେ ରେ ବେଡ଼ି? ଲେ କଣ କହିଦେବୁ ଯା, କହିଦେ। ନା ଗୋ ମକର। କେଁ ହେଲା ଲୋ? ତୁମର ଆର୍ ମୋର ଗୁଟେ ଗୁପତ କଥା ଅଛେ। ମା, ଗୁପତ କଥା? ହେ। କହି ଦେଖ ତ। କାକେ ନେ କହ। ମା, ମକର ମାନଙ୍କର କଥା କାହାକେ କହିଯିମି କେଁ? ନି କହ ତ। ହଏ। ହେନ୍ତା କହି ଦଉଛେଁ। କହିଦିଅ। ଦୂତିକା ବୋଇଲେ ଶୁଣ ଲୋ ସଖୀ, ଗୁପତ କଥାଟେ କହିବି ମୁଇଁ। ମା, ଗୁପତ କଥା ବୋଇଲେ ଇନ ବସ ଆର୍ ମୋର୍ କାନ୍ ତଲେ କଲା କଲେ କରି କହ। ହଏ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ କେତେ ଡର ଲାଗ୍ସି। ହେଇଥିବା ରେ ମା। ଦୂତିକା ବହିଲେ ଶୁଣାଲ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ମନରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷ କଥା। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର, ପୂର୍ବ ଭାଗ ଥିଲା ତୋର ଲୋ ମକର। ଦୂତିକା ରାଧିକା ବଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ରାଧିକା ବଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜ୍ଜା, ସେ ତ ବାଲୋତ କୁମର। ହେ ନ ଜାଣି କହ୍ନେଇ କହିଥିବେ ପୁଣି ଦୂତିକେ ମୋର ମକର। ହେ ତୋର ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। କାଁ ବଏଲା ଯେ, କାଁ ବଏଲା ଯେ? ଦେଖ ତ ଯାର ଭାଇ ଖେକେ ମୋର୍ ମଝା ଘର୍ ଭିତରକେ ଡାକି ଆନୁଛେଁ। କାଁ ବଏଲା ସେ, କାଁ ବଏଲା? ମା, କାଲକା ଯାଇଥିଲି ମୁଇଁ ହେ ବାଟେ ପାନି ନେଇ ଗୋ। ହଏ। ଦେଖଲି ଯେ ସେ ବାବୁ ତାକର ବାର୍ ଦୁଆରେ ଖେଲୁଥିଲେ। ହେ ବାବୁ, ଏନ୍ତା କଥା କାହିଁ ଯେ ଭାଇ ଖେଇ ନିଶା ରାତି ମୋର୍ ଘରକେ ଦେଖ ତ ଲଣ୍ଠନ କଥା ଧରିକରି ଆଇଛେ ଯେ। ବୋଇଲେ ଖରାପ କଥା। ନାଇଁ, ଇଟା ବନେ କଥା କହୁଛେଁ। ଭାଇ ଖେଇ, ମୋର୍ ଶାଶ ନନ୍ଦର ଘର୍, ମୋର୍ କାଣା ମନୁଷ୍ ନାଇଁ ନ ଯେ ନିଶା ରାତି ଘର୍ ଭଙ୍ଗା କଥା କହି ଆଇଛୁ। କାଁ ହେଲା ଯେ? ପିସି ପିସି ମର, ଆର୍ ପିଲା ପରା। ଏସ୍ କର, ଏସ୍। ଭାଇ ଖେଇ ହେତି ଲାଗି ଏସ୍ କରୁଛେ। ଲାଷ୍ଟ କେ ଚେସ୍ କରିଦେସି ନା। ଦୂତୀ ରେ, ଦୂତୀ ରେ, ତୁଇ ତୁମ୍ ପଡ଼ିଥା ତ। ଦୂତୀ ରେ, ବହୁ ଦୂତୀ ରେ, ତୁଇ ତୁମ୍ ପଡ଼ିଥା ତ। ଆର୍ ସେ ପିଲା ତ ଦୁର୍ବଲିଆ, ରଖି ପାରବେ କାଏଁ କହ ତ। ଆର୍ ଦୂତୀ ରେ, ବହୁ ଦୂତୀ ରେ, ତୁଇ ତୁମ୍ ପଡ଼ିଥା ତ। ହରେ ଭାଇ ଖେଇ, କାଣା ହେସି ଜାନିଛୁ? ଭାଇ ଖେଇ, ତୁଇ ଜାନିଥିଲେ ସିନେ, ଭାଇ ଖେଇ, ଇନର୍ କଥା ଶୁନ ନାଇଁ କରତୁ। ନାଇଁ ଜାନି ବୋଲିକରି ରେ ଭାଇ ଖେଇ, ଇନର୍ କଥା ଶୁନ କରୁଛୁ। ହଏ, ଏ ବଉଁଶ ପାତି ଭାବ୍ ପିରତି ସବୁଦିନେ କାଏଁ ରହେବା? ପରର୍ ମୁଛେ ପ୍ରୀତି କଲେ କାହାର ମୁନୁଷ୍ କାଏଁ ସହେବା? ଭାଇ ଖେଇ, ଏ ତୋର ଧର୍ମୀ ଖଚା, ଘିଚିମି ମେଛା, ଗାଲେ ଖୁଚା କେତେ ଦେମି ତ। ଏ ତୋର ଧର୍ମୀ ଖଚା, ଘିଚିମି ମେଛା, ଗାଲେ ଖୁଚା କେତେ ଦେମି ତ। ଦୂତୀ ରେ, ବହୁ ଦୂତୀ ରେ। ହରେ ଭାଇ ଖେଇ। କାଣା କରିଛନ୍? କହିଛନ୍। ଭାଇ ଖେଇ, କାଁ ବୋଲିକରି କହିଛନ୍? ତତେ ଟିକେ ଲାଜ୍ ଲାଗବାର କଥା ଯେ ଏନ୍ତା କଥା କହି ଆସିଛୁ। ଦୁନିଆ ଥି ପରର୍ ପୁଅକେ ପରର୍ ଝି ଲାଗିଛେ, ଏଟା କାଁ ଲାଜ୍ ସରମ୍? ଛି ରେ, ଇ ଭାଇ ଖେଇ ତ ଲନ୍ ଫନ୍ କଥା କହି ଜାନିଛେ। ଆରେ ଭାଇ କେ ଜାମନା କଲେ ହେଲେ ମାନବା। ଏ ମହୁଲ ଲଠା ନାଇଁ କରନ ଅଟା ସଟା, ଦିନର ବେଲେ ହେତା। ହଉ ଅବା ନାଇଁ ହଉ ଗୋ, କଥା ପଦେ ଶୁନି ଯାତା। ଏ ତୋର ଧର୍ମୀ ଖଚା, ମେଛା, ଗାଲେ ଖୁଚା କେତେ ଦେମି। ମିତ। ଏ ତୋର ଧର୍ମି ଖଚା ଘିଚମି ମେଛା, କାଳେ କୁଚା କେତେ ଦେମି ତ। ବହୁ ଦୂତି ରେ, ବହୁ ଦୂତି ରେ। ନାଲୋ ମକର, ଏ ଆସ ତ। କେଁ ହେଲା କହ ତ? ମା, ଆମର୍ ନନୀ ଲୋ। ହଁ। ଆସୁଥିବେ ନ, ତୁମେ ଲୁକି ଦେଇଥ। ତମର୍ ନିନି? ହଏ। ତମର୍ ନିନି ଅଛନ୍ ତା? ତମର୍ ନିନି ଅଛନ୍ ତା? ହଏ। ଇଥର ପରେ ହେଲେ। ମା, କାଣା ହେଲେ ଗୋ? ବିହା। ହେ ବିହା ହେଟା କ୍ୟାନସେଲ ହେଇଗଲା। କ୍ୟାନସେଲ ହେଇଗଲା? ହଏ। ବାଖଲିଲେ କାଁ ଗୋ? ଆଉ ଛୁଆ ଲୁକି ଦେଇଥ, ମାମୁଁ ଘରକେ ଲୁକେଇ ଦେଇଥ ବି ବଲ। ଆଗୋ ମାମୁଁ, ମତେ ଲୁକେଇ ଦେ ତ।